ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କଳାହାଣ୍ଡି। ଆଜି ଗୁଟେ ଫିର୍ ସେ ନୂଆ ଭିଡିଓ ନେ ଆପଣମାନକେ ସ୍ୱାଗତ। ଆଶା କରୁଛେଁ ଭଲରେ ଥିବେ ସମସ୍ତେ। ଆଜି ଗୁରୁବାରର ଲାଷ୍ଟ ପାଲି। ରାତନୁ ଉଠଲା ତ ଆମର ମ୍ୟାଡମ୍, ମୁଇଁ ବି ଉଠନି ଆର୍ ସିଲାବାର୍ ଲାଗି ରେଡି କରି, ଇଟା ମାନେ ସିଲେଇ ଯାଁ। କାଣା ବନେଇଛ? ବନେଇଥିଲ? ପିଠା ବନେଇଥିଲ କଢ଼େଇ ନା? ଓ, ପିଠା ହେଇଛେ। ଏଟା ପିଠା। କାଣା ଏଟା? କାଁ ପିଠା ଯେ କମେଣ୍ଟ କରବ ତ ଟିକେ ଭାଇମାନେ। ଏଟା କାଁ ପିଠା ବନା ହେଇଛେ ଯେ ମୁଇଁ ବି ନାଇଁ ସୋର୍ ପାରବାର୍, କଲର୍ ଲାଲ୍ ହେଇଛେ। ଆର୍ କାଣା ବନେଇଛ? ପାଏସ୍। କେନ୍ ସେ ପାଏସ୍? ଦେଖ। ଇନ ଅଛେ, ଇଟା କେନ୍ତା ଦିଶଛେ ହୋ ପାଏସ୍? ଓ, ପାଏସ୍ ହେଇଛେ ଭଲ ଆଜି। ସକାଲ ସକାଲ ଟିକେ ମୁଇଁ ବାହାରନି, ଥଣ୍ଡା ଲାଗୁଛେ ତ ଗାଧି ଦେଲା। ସକାଲ ସକାଲ କେନ୍ତା କୁହୁଡ଼ି ପଡୁଛେ ଦେଖ, ଓସ୍ କେନ୍ତା ପଡୁଛେ। ଧୁମାନ୍। ଇଆଡ଼େ ବି ଓସ୍ ପଡୁଛେ, ଇଆଡ଼େ। ପୁରା ଅନ୍ଧାର ଅନ୍ଧାର ଦିଶୁଛେ ସବୁଆଡ଼େ। ସକାଲୁ ମୋର୍ ଦୁକାନ ଆଡ଼େ ଖୋଲନି ତ, ଖୋଲଲା ପରେ ଆଜବେଷ୍ଟ ନୁ ପାଣି ପଡ଼ିଗଲା ମୋର୍ ଉପରେ। ତ କେନ୍ତା କୁହୁଡ଼ି ହେଇଛେ, ପୁରା ପାଣି ବର୍ଷା ହେଲା ଭଲିଆ ହଉଛେ, ମୋର୍ ମୁଡ଼୍ ମୁନ୍କେ ଲାଗିଗଲା କୁହୁଡ଼ି। ସକାଲୁ ରାତନୁ ଉଠିକି ଗୋଟେ ଝୁଟି କାଟ ଚାଲିଛେ, ଦେଖ କେନ୍ତା ବନା ହେଇଛେ। ଝୁଟି ଚାଲିଛେ ତାଲି, କମ୍ପ୍ଲିଟ୍ ନାଇଁ ହେବାର୍। ଦେଖ କେନ୍ତା କେନ୍ତା ବନୁଛେ ଆର୍। ସକାଲେ ଦେଖ ଏନ୍ତା ଦିଶୁଛେ ଝୁଟି ଆଉ ଦେଖ କେନ୍ତା ଧବ୍ ଦିଶି କରି କ୍ଲିନ୍ ଦି ପୁରା। ସବୁ ଝୁଟି ଦେଖ ଏନ୍ତା ହେଇଛେ ଆଉ। ଏଟା ତୁଲସୀ ଗଛ, ଇଟା ଘର୍ ଭିତରକେ ଯାଇଛେ। ଦୁଆର ଧାନ୍ ଶୁଖା ହେଇଛେ ତ ମୁଇଁ ଟିକେ ଘାଟି ଦଉଛେଁ, ଏଟା କପର୍ ନ ଶୁଖେଇ ଦଉଛେଁ। ସବୁଆଡ଼େ ସେଟିଂ କରି କରି। ବସି ବସି ବୋରିଂ ଲାଗଲା କେ ଟିକେ ବୁଲି ଯାଏସିଁ ବଏନି, ବାଇକ୍ ବହରାନି, ଚାଲନି ବାବୁ। ଇଟା ସ୍କୁଲ ଆଡ଼େ ଯାଉଛେଁ। ସ୍କୁଲକେ ପହଞ୍ଚି ଗଲା ପରେ ସ୍କୁଲ ଏଇଟା ଟାଇମ୍ ପାସ୍ ଟିକେ ଚାଲିଛେ, ଟାଇମ୍ ପାସ୍ ବୁଲାବୁଲି ଚାଲିଛେ। ଇଟା ଦେଖ, ଏଇ ଚିତ୍ର ନେ ମାପ ଅଛେ, ମାପି ହେବାଟା ହାଇଟ୍। ମୁଇଁ ମାପି ହେନେ ଟିକେ କେତେ ଅଛେଁ ବୋଲିକରି ଟିକେ ମାପି ହେଇତେନି। ଦେଖ, ମାପି ହଉଛେଁ। 5 ଫୁଟ 7 ଇଞ୍ଚ ତକ୍ ଅଛେ, ମୁଇଁ 6 ଇଞ୍ଚ ହେଇଛେଁ ବୋଧେ ଚପଲ ସାଙ୍ଗେ। ଦେଖ, ଏତେ ହେନି, ଏତେ ଡେଙ୍ଗ୍ ହେଇଛେଁ ବୋଲେ 5 ଇଞ୍ଚ ହେନି ଲଙ୍ଗ୍। 5 ଇଞ୍ଚ। ତାପରେ ଭାଗି ଆଇସି ଘରକେ ଇଟା। ଦେଖ, ଘରକେ ପହଞ୍ଚି ଗନି। ବର୍ତ୍ତମାନ ମୋର୍ ମିସେସ୍ ଝାଡ଼ୁ କରୁଛତ୍।